ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଏଇଟା ଥିଲା ସକାଳ ଟାଇମ୍, ବଜିଥିଲା 5। ମୁଇଁ ଟିକେ ଫ୍ରେଶ୍ ହେଇଗଲି। ଟିକେ ପୁଛି ପୁଛା ହେଇକିନା ଦୌଡ଼ ଦାର କରି ଝାଡ଼ୁ ଟିକେ କରିଦେମି, କାଏଁଜେ ବେଲେ ନିନି ଶୁଇଛେ, ଉଠଲେ ଆଉ କିଛି କାମ କରିକି ନି ଦିଏନ। ନିନିର ଶୁଇବାର ଭିତରେ ହିଁ ଯାହା କରବାର ଥିସି କରି ପକାସି ଫ୍ରେଣ୍ଡସ୍। ଝାଡ଼ୁ ପୋଛା, ନାସ୍ତା ସବୁରେ କିଛି ରେଡ଼ି କରିଦେସି। କାଏଁଜେ ବେଲେ ନିନି ଉଠଲେ ତାର୍ ବି କେୟାର ନେବାର୍କେ ପଡ଼୍ସି, ସେଥିଲାଗି ମୁଇଁ ସବୁ କାମ ସାରି ଦେଇଥିସି ନ। ସବୁ କାମ ବୁତା ସାରିଦେଲି ଫ୍ରେଣ୍ଡସ୍। ଇଟା ଦେଖୁନ୍ ସକାଲର ଭିଉ। ଇଟା ମୋର୍ ନନ୍ଦନ ଦୁଇଟା ପାଠ ପଢୁଛନ୍। ଇଟା କିଛି କାଢ଼ା ବନେଇଥିଲି ତ ପିଇଦେଲୁ। ଏଛେନ୍ ମୋର୍ ଦିଅର୍ ଗୁଟେ ବି ପଲେଇ ଆଇଲେ। ଭିଡ଼ିଓ ବନାବାର୍ ଦେଖିକିରି ତାଙ୍କର୍ ରିଏକ୍ସନ୍ କିଛି ଏନ୍ତା ହିଁ ଥିଲା। ସବୁ କାମ କୁମା ସାରିଦେଲି ଫ୍ରେଣ୍ଡସ୍। ଏଖେନ୍ ଟିକେ ଗାଧି ବୁଡ଼ିକିନା ଫ୍ରେଶ୍ ହେଇଗଲି। ଏଛେନ୍ ଯିମି ଟିକେ ଠାକୁର ପୂଜା କରିଦେମି, ତାରପରେ ଆଉ ସବୁ କାମ। ଆଜିର ସକାଳ କିଛି ଏନ୍ତା ହିଁ ଥିଲା। ଭିଡ଼ିଓଟା ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, କମେଣ୍ଟ ଆଉ ସେୟାର କରିଦେବ। ବାଏ।